ନମସ୍କାର। ଶ୍ରୀକୃଷ୍ଣଙ୍କ ଜନ୍ମ ଅବସରରେ ଆପଣ ସମସ୍ତଙ୍କୁ ଅନେକ ଅନେକ ହାର୍ଦ୍ଦିକ ଅଭିନନ୍ଦନ। ଭାଗ୍ୟରେ ଥିଲେ ଯାଇ ମିଲସି ଭଗବାନର ସେବା କରବାରଟା। ତ ଆଜକା ଆପଣମାନେ ମୋର୍ ଭିଡିଓରେ ଦେଖିପାରବେ କେନ୍ତା କରି ଆମେ ଜନ୍ମାଷ୍ଟମୀ ପାଲନ କଲୁଁ। ପହେଲା ମୁଇଁ ଜନ୍ମାଷ୍ଟମୀ ଲାଗି ପ୍ରସାଦ ବନେଇଦେଲି। ଦେଖୁନ୍, ମୁଗ୍ ଟିଖ୍ରି। ଏଟା ମୁଗ୍ ପାଇ ନେଇଛେଁ, ଦୁକାନରେ ମିଲସି ମୁଗ୍। ପହେଲା କାଣା କରବେ, ସେଟାକେ ଭଲ୍ କରି ଧୁଇ କରି 2-3 ଘଣ୍ଟା ପହେଲା ବୁତରେଇ ଦେବେ। ଏଟା ବୁତରି ସାରଲାନ, ତ ଆମେ ପହେଲା କାଣା କର୍ମା, ଗ୍ରାଇଣ୍ଡିଙ୍ଗ କରିଦେମା ହେଟାକେ। ବେଶୀ ପେନ୍ ଦିଆ ନି ଲାଗେ। ଗୁଟେ ଜାଗାରେ ଦେଖୁନ୍, ମୁଇଁ ଏଟା ପେନ୍‌କେ ପହେଲା ଗରମ କରିଦେଇଛେଁ। ବେଶୀ ପେନ୍ ନି ଦେବେ, ବେଶୀ ପେନ୍ ଦେଲେ ଭଲ୍ ନି ହୁଏ ଟିକେ। ସେଥିରେ ଚିନି ଦେଇଦେବେ, ପାଏରୁ ଟିକେ କମ୍ ଚିନି ଲାଗ୍ବା, ବେଶୀ ଚିନି ନି ଦେବେ, ଆପଣଙ୍କର୍ ଇଚ୍ଛା ହିସାବରେ ଦେବେ। ପେନ୍‌କେ ଭଲ୍ କରି ଫୁଟିଗଲେ କି ତାପରେ ଆମେ ବାଟିଥିବା ମୁଗ୍‌କେ ଦେଇଦେମା। ଆଉ ଦେଲେ କି ସବୁବେଲେ ଟିକେ ଘାଣ୍ଟୁଥିବେ ନ, ନାହେଲେ ଭଲ୍ ନି ହୁଏ, ଲଟ୍କି ଯିବା ତଲେ। ବେଶୀ ଟାଇମ୍ ତ ନି ଲାଗେ। ଦେଖୁନ୍, ରେଡ଼ି ହେଇଗଲାନ। ତ ଆମେ କାଣା କର୍ମା, ଇହାଦେ ଦୁଇଟା ଜାଗାରେ ପହେଲା ସେଟାକେ ସିତଲେଇ ଦେମା। ଦେଖୁନ୍, ଇଟା ମୁଇଁ ଦୁଇଟା ଜାଗାରେ ରଖିଦଉଛେଁ ସିତିଲବାର୍ ଲାଗି। ଦେଖୁନ୍, କେତେ ବଢ଼ିଆ ହେଇଛେ। ଆପଣ ବି ହେନ୍ତା ଆଉ ଟିକେ ମୋଟା ହିସାବରେ ରଖ୍ଲେ ବି ଚଲବା। ତ ଆମେ କାଣା କର୍ମା, ଇହାଦେ କିଛି ଫୁଲ୍ ତୁଡ଼ି ନେମା ଯଉଁ। ଦେଖୁନ୍, ଆମର୍ ଦୁଆରେ ଇଟା ଗଛ୍ ଲଗେଇଛେଁ, ଯେନ୍ଟା କି କେତେ ବଢ଼ିଆ ଫୁଲ୍ ଫୁଟିଛେ, ଲାଲ୍ ଫୁଲ୍। ତ ଦେଖୁନ୍, ଇଟା ସିତଲି ଗଲାନ। ତ ଇହାଦେ ମୁଇଁ କାଟି ଦଉଛେଁ ପିସ୍ ପିସ୍ କରି, ଆଉ ଗୁଟେ ଦନାରେ ରଖିଦେମି। ଆଉ ଇହାଦେ ମୁଇଁ ଜୁଗାର ପାଗବାର୍ ଲାଗି ଗୁର୍ ନେଇଯାଇଛେଁ, ଅଧା କେଜି ଟିକେ କମ୍ ଏ। ସେଟାକେ ଭଲ୍ କରି ଫୁଟିଗଲେ କି, ଇଟା ବେଶୀ ପେନ୍ ନି ଦେବେ, ଅଧା ଗିଲାସ୍ ନ ଦେବେ, ବେଶୀ ପାଣି ନି ଦେବେ। ଆଉ ଗୁଟେ ଗିନାରେ ପେନ୍ ଟିକେ ରଖିଥିବେ ଆଉ ଦେଖୁଥିବେ, ସେ ଗୁର୍‌ଟା ଅଠା ଟାଇପ୍‌ର ହେଇଯିବା, ତ ଆପଣମାନେ ଜାନିପାରବେ ଯେ ଗୁର୍‌ର ବତର୍ ହେଇଗଲା ବୋଲି। ଦେଖୁନ୍, ଇଟା ମୁଇଁ ରଖିଛେଁ ଆଉ ଟିକେ ଟିକେ କରି ଦେଖୁଛେଁ ଗୁର୍‌ର ବତର୍ ହେଲା କି କେନ୍ତା ବୋଲି। ନି ହେବାର୍ ତେଲ୍ ଦେଖୁନ୍, ଅଠା ଟାଇପ୍‌ର ପୁରା ହାତେ ଲଟ୍କିବା, ତ ଆପଣମାନେ ଜାଣିପାରବେ ଯେ ଗୁର୍ ହେଇଗଲା ବୋଲି। ଗ୍ୟାସ୍‌ର ଫ୍ଲେମ୍‌କେ ସବୁବେଳେ ଟିକେ କମ୍ କରିଥିବେ, ଭଲ୍‌ସେ ହେବା। ଆଉ ଆପଣମାନେ ଚାହେଲେ ଚୁଲିରେ ବି କରବେ। ଚୁଲିରେ ଟିକେ କମ୍ ଜୁଏ ଜାଲବେ, ବେଶୀ ଜୁଏ ଜାଲଲେ ଟିକେ ଭଲ୍ ନି ହୁଏ। ଦେଖୁନ୍, ପାଖାପାଖି ହେଇଗଲାନ। ହେଇଗଲା କି ଇହାଦେ ଲିଆକେ ସେଥିରେ ଦେଇ ଦଉଛେଁ ଆଉ ଭଲ୍ କରି ଟିକେ ଘାଣ୍ଟି ଦଉଛେଁ। ଭଲ୍ କରି ଘାଣ୍ଟି ଦେବେ, ଦେଖିବେ ବହୁତ ଭଲ୍ ହେବା। ଆଉ ଇଟା ଦେଖୁନ୍, ଜୁଗାରକେ ପାଗି ଦଉଛେଁ। ପୂଜା କରବାର୍ ଲାଗି ନିହାତି ଭାବରେ ତ ଜୁଗାର ଦରକାର ହିଁ। ଦେଖୁନ୍, ରେଡ଼ି ହେଇଗଲାନ ପୂଜା ସାମାନ। ଆଉ ପୂଜା ବି ଦେଖୁନ୍ ଷ୍ଟାର୍ଟ ହେଇଗଲା। ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରବାର୍ ଲାଗି ନି ଭୁଲବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରବାରଟା ନି ଭୁଲବେ, ଯେନ୍‌ମାନେ ମୋର୍ ଭିଡିଓକେ ନୂଆ କରି ଦେଖୁଛ। ଦେଖୁନ୍, ଇଟା କଲସ୍ ବସା ହେଇଛେ, ସଭେ ଦୀପ ଜାଲୁଛନ୍। ଇଟା ସେ ଲିମ୍ ତୁଲବାର୍ ଲାଗି ଚଉର୍ ବାହାର କରାହଉଛେ। କେକର ଦେହ ବନ୍ଧ ବଣ ଏବେ ଜାଣ ନାରାୟଣ। ଅନିତ୍ୟ ଲୀଳାର ଇଏ ଭାବ ସ୍ୱରୂପ ନ ଜାଣନ୍ତି ଦେବ। ଗଜ କୂର୍ମ ନରହରି କର୍ମ ବାମନ ହୋଇ ଅଙ୍ଗ। ଆତୁରାଜ ଋଷିଙ୍କର ଅନ୍ତେ ଜନମ ହେଉ ଯୋଗ। କାନନଂ ଚାପଗନ୍ଧନଂ କୃତ୍ਵਾ। ବନ୍ଦେ ପରମାତ୍ମାନଂ ଦଧାୟ। ଦେଖୁନ୍, ଇଟା ବାଲ୍ ଗୋପାଲ ଜନ୍ମ ଗ୍ରହଣ କରି ସାରଲେନ। ତ ଆମେ ଇହାଦେ ଭଗବାନକେ ସେକୁଛୁଁ, କେନ୍ତା ସେକସନ୍ ଯେ ଦେଖୁନ୍। ଆଉ ଆପଣମାନଙ୍କର ଆଡ଼େ କେନ୍ତା ସେକସନ୍ ଯେ ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଯେନ୍ମାନେ ବି ଉପାସ କରିଥିସନ୍, ଏନ୍ତା ଜଣେ ଜଣେ କରି ସେକସନ୍। ଇଟା ଦେଖୁନ୍, ଲିଆରେ ଗୁଟେ ଦୀପ ଥି ପହେଲା ସେକି ଦେସନ୍, ଘି ଟିକେ ଦେଇଦେବେ, ଗୁରସ୍ ଟିକେ ପିଏ କରି ସେକି ଦେସନ୍। ବହୁତ ମାତ୍ରାରେ ମୋର୍ ଚ୍ୟାନେଲ୍କେ ସପୋର୍ଟ କରୁନ୍, ଯେନ୍ତାକି ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍, ଇଟା ଜଣେ ଜଣେ କରି ସେକୁଛନ୍। ଟିକେ ଟିକେ ମୋର୍ ଭିଡ଼ିଓ ଇଟା ଦେଇଛେଁ, ବେଶୀ ତ ନି ଦେଇ। ଇହାଦେ ସେକି ସାରଲେ ଡୁଲି ଡୁଲା ହେବା। ରହିପାରିବ ଜଗତେ ଅବାରେ, ସେ ତ ଦିଶେ ଅତି ମନୋଲୋଭା ମୋ ଦୋଲିରେ। ଧରିବାକୁ ପଡ଼େ ତୋତେ ଶ୍ରୀଧରରେ, ନୀଳମାଧବ କଲା କହ୍ନାଇ। ଦେଖୁନ୍, ଆମର୍ ପୂଜାଟା ସରିଗଲା ଇନ। ରହୁଛେଁ, ଜୟ ଜଗନ୍ନାଥ।